ପର୍ଯ୍ୟନ୍ତ କପାକାର କରିବ ସାରଲା ଭେଲ। ପଙ୍କଜ, ଫନି ଭିଡିଓର ଏଟା କହିଦେ ଡାୟଲଗ ହେ। ଆମେ ଡିମା ଭଞ୍ଜା ଦେଖୁଛୁଁ। ହଁ। ଏମାନେ କପାକାର କରୁଛନ୍, କାଏଁ କରବ ହୋ? ଖତମ। ତେଲକେ ଆମେ ସୁକ୍ତେଲ ବୁଲି ଯିମୁ, ସେଟା ନିକେ ହେବ, ମଜା କର୍ମା। ତେଲ ଦେଖା ମଜା ଲାଗ୍ବା, ଜାନିଛ କି ନି? ମଦ ପିମା, ମଦ, ମଦ। Hey, hello friends, Jai Maa Tarini and most welcome to my new vlog. ତ ଦେଖି ପାରୁଥିବ, ଆଜକା ପୁରା ସେ ଖେତ ଖଲାରେ ଅଛେଁ, ଭ୍ଲଗ ଷ୍ଟାର୍ଟ କରିଛେଁ। ଦିଶିଛେ କପା ଆଁଟ। ତ ଗାଇସ୍, ମୁଇଁ ଆସିଛେଁ ମାମୁଁ ଘରକେ। ଆଉ ଏଠାନେ ନା ଗାଇସ୍, କାମ ସେନ କପା ଗାର ଦିଆ ହଉଛେ ବୋଲେ, ଆମର୍ ସାଇଡ୍ ବସନ୍ କପା ବରା, ଆର୍ ଇଆଡ଼େ ବସନ୍ କପା ଗାର। ତ ଡବଲ ଗାରଟେ ଦିଆ ହଉଛେ, ଇ ଗାଁର ଭାଷା, ଇ ଗାଁର ହିସାବେ ଡବଲ ଗାର ଦିଆ ହଉଛେ ଏଟା। ତ ଆଜି ନା ଗାଇସ୍, ମାନେ ଲାଷ୍ଟ ଦିନ, ଆଜିକା ସରିଯିବା ସବୁ ଆଁଟ ବୋଲ। ମୁଇଁ କିନି 3 ଦିନ ହେଲା ଭ୍ଲଗ କରମି କରମି ବୋଲଛେଁ କିନି, ବୋଲେ କାମରେ ଏତେ ବ୍ୟସ୍ତ ହେଇଯାଇଥିନି କିନି ଭ୍ଲଗ ଏକା ସୁଟ୍ ନି କରି ପାରଥି। ତ ମୁଇଁ ଭ୍ଲଗ ନି କରି ପାରଥି। ତ ଆଜି ଇଟା ସରବା ନ, ତ ଯେ ମୁଇଁ ଆଘର୍ ଭିଡିଓ ମାନେ ବି ରଖିଛେଁ ବୋଲ ତ ଟିକେ ଟିକେ ସବୁ ଆଁଟର୍ଟା। ତ ଇଟା ଦେଖ ଫିଲହାଲ ଇନେ ଇଟା କରମୁ। ଦେଖ, ଦେଖେଇ ଦଉଛେଁ ଆଁଟ ଟିକେ ରହ। ମାନେ ଇଟା ଟିକେ ଛୋଟ୍ଟା ଗୁଟେ ଅଛେ ନ, ହେଁ, ଇନେ ଟିକେ ଅଛେ ଆଉ କିନି ସେ ହେ ଡୁଙ୍ଗରି ସାଇଡ୍ରେ ଟିକେ ଅଛେ। ମାନେ ସରିଯିବା ନ ଆଜିକା। ଦେଖ। ତ ଫିଲହାଲ ତ ଆମେ ଇନ ଲଟା ଘିଚମୁ ଖାଲି ବୋଲ ତ, ଇହାଦେ ଟ୍ରାକ୍ଟର ଦିଆ ହେବା, ଟ୍ରାକ୍ଟର ଦିଆ ହଉଛେ କିନି। ସେ ପହେଲା ଲଟା ମାନକେ ଟିକେ ବୁନ୍ ତଲର୍ଟା ମାନକେ ଘିଚି ଦେମା, ତାପରେ ହେତ୍କେ ଟ୍ରାକ୍ଟର ଆସ୍ବା। ତ ମୁଇଁ ମାନେ ଆଘର୍ ଯେନ୍ଟା ନେ ଯେନ୍ ଯେନ୍ ଆଁଟର୍ ନି ଦିଆ ହେଇଛେ କେଁ, ହେନ ଟିକେ ଟିକେ କ୍ଲିପ୍ ଅଛେ, ତ ଦେଖେଇ ଦଉଛେଁ ଏଟା, ତ ଦେଖୁଥ ଏଟା ଟିକେ ଟିକେ ଦେଖ। ତ ଦେଖଲ ଭିଡିଓ, ଟ୍ରାକ୍ଟର ଅଟା ନି ଥେ ବୋଲ ତ, ଇହାଦେ ଯେନ୍ ଏଟା ହେବା କିନି ଟ୍ରାକ୍ଟର ଅଟା କର୍ମା। ତ ଭିଡିଓ ପସନ୍ଦ ଅଛି ତ ଭିଡିଓ ଲାଇକ୍ ଗୁଟେ କରିଥନ, ହଁ, ଏତେ ବେଲୁ। ତ ଚାଲ, ଇହାଦେ ଲଟା ଘିଚ୍ମା ଇନଟା, ଆଉ ଟ୍ରାକ୍ଟର ଆଇଲେ ଦେଖା ହେମା। ଚାଲ ଲଟା ଘିଚ୍ମା। ଆରେ ପହେଲା ସିଆଡ଼େ ଘିଚୁଛନ୍ ନା ବୋଲ ତ, ଚାଲ ଆମେ ବି ଘିଚ୍ମା ଇହାଦେ କଲେ କଲେ କରି ରେ ବାବା, ଚାଲ। ତ ଏଲେ ଫିଲହାଲ ଦେଖ ରେ ବାବା, ଲଟା ଲୁଟି ଘିଚି ଦେନୁ ନ, ବୋଲେ ବୁନ୍ ତଲଟା ଖାଲି ଘିଚିଛୁଁ ବୋଲେ। ଦେଖ ଏଇଟା। ଆଉ ଫିଲହାଲ ଯିମା ସେଠାନକେ, ଥରେ ଏଟା ଗଲେନ ଦେଖ। ତ ହେନେ ସାର୍ ଦେମା ଇହାଦେ। ତ ଚାଲ। ଦେଖୁଛେଁ। ତ ଫିଲହାଲ ଆର୍ ଗୁଟେ ଆଁଟକେ ପଲେଇ ଆସ୍ଲୁନ, ଆର୍ ଇନେ ଫିଲହାଲ ଦଉଛନ୍ ସାର୍। ସାର୍ ଦଉଛନ୍, ଚାଲ ଦେଖେଇ ଦଉଛେଁ କେନ୍ତା କେନ୍ତା ହିସାବେ ଦେଇଛନ୍ ଯେ। ଦେଖ ସାର୍, ଚାଗୁନ୍, କାଁଟା କି ଜାନି, ବୃନ୍ଦାବନ। ଆଉ ଦେଖ ଏନ୍ତା ହିସାବେ ଦିଆହେଇଛେ ସାର୍ ଏଟା। ଚଲ, ହଁ, ସାର୍ ଦାମା ରେ। କାଁ ଦେଖା, ଦେଖା। ଦେଖା। କାଁ ବୋଲଛି କହିଦେ। କାଁ ହେଟା? କେନ୍ତା ଅଛ ବୋ? କେନ୍ତା ଅଛ ବୋ ରେ? କହନୁ। କେନ୍ତା ଅଛ ବୋଲ୍, କେନ୍ତା ବୋଲ୍। ଭଲ୍ ଅଛ କେଁ ବୋଲ୍। କହିଦେନୁ, ପୁନାଟା ବୋଲବେ ନି। ଭଲ୍ ଅଛ କେଁ ବୋଲ୍। ଭଲ୍ ଅଛ। ତମର୍ ନାଁ କାଣା ବୋଲ୍? ତମର୍ ନାଁ କାଣା? କମେଣ୍ଟ କରବ ବୋଲ୍। କମେଣ୍ଟ କରବ। ହଁ। ଟାଟା କରିଦେ, ଟାଟା। ଟାଟା। ତ ଇହାଦେ ପିଙ୍କୁ ମାଷ୍ଟର ସାର୍ ଧରିକରି ଯିବେ, ସାର୍ ଦେଇ। ସରିଗଲା ପାଖରେ ସାର୍ ନାଇଁ କରି। ଚଲୋ। ଇ ଗଣେଶ ଇନ ଅଟକିଛେ। ଆରୁ ଭିଡିଓ କରୁଛେ। ଭିଡିଓ କରୁଛେ। ବେଡ଼ାପନ୍। ବେଡ଼ାପନ୍। ଇ କପା ଗଛ୍ ଦେଖ କେଡ଼େ ହେଇଛେ। ଆରୁ କେଡ଼େ ଦେଖ, ବାବାରେ। ଗଜବ। ତ ଇଆଡ଼େ ସାର୍ ଦିଆ ସରିଗଲା ରେ ବାବା, ଆଗର୍ ଦଉଥିଲେ ତ ହେଥିର୍ ଲାଗି। ଆଉ ଇହାଦେ ଯିସନ୍ ସେ ଆଡ଼କେ ଯିସନ୍। ସାର୍ ଦେଇ। ତ ଆମେ ଚାଲ ଇନ ଫିଲହାଲ ଇନର୍ ସେ କାଁ ସାର୍ ଥିଲା ଯେ ପାଲ୍‌କେ ଗୋରୁ ମୁଠେ କରି ଭରି ଦେମା। A few moments later. ତ ଫିଲହାଲ ଆସିଗଲାନ ବବାର ଗାଡ଼ି, ମାନେ ଟ୍ରାକ୍ଟର ଆସିଗଲାନ ନା, ପୁଷ୍ପା ମାମୁ ବି ଆସିଯାଇଛନ୍। କହିଦିଅ ଖେ। झुकेगा नहीं साला। ତ ଚାଲ, ଆଦେ ଆମର ପାତଲ। ଆର୍ ଆଡ଼େ ହଉଛନ୍ ପିଙ୍କୁ ପାର୍ଟି। ତ ଚାଲ, ଟ୍ରାକ୍ଟର ଇହାଦେ ଧତରାମା। ତ ଦେଖ ଟ୍ରାକ୍ଟର, ବବାର ଗାଡ଼ି। ଦେଖ କେନ୍ତା କେନ୍ତା ଇହାଦେ ଯିବା, ଚାଲ ଦେଖଉଛେଁ ମୁଇଁ। ବାବାରେ, ଗଜବ ହିସାବେ ହେବା ହେଁ। ୟା, ୟା, ୟା। ଓ ୟେସ୍। ହଁ, ତ ଲାଗଲା। ଲଗା, ଲଗା, ଲଗା। ଇଆଡ଼େ ଦେଖ, ଇଆଡ଼େ ଦେଖ। ଗାଡ଼ି ଲାଗଲା ବୋଲୁଛୁ। ଆରେ ବାବା। ଦେଖ ରେ ବାବା, ପଥର ସେଇଟା। ଏ ପଥର ଅଛି, ଭଲ୍ ନି ହେବା ହେଥିର୍ ଲାଗି। ଆହାରେ ଦେଖ। ଏକ ନମ୍ବର ଯେ। ଏକ ନମ୍ବର। ବାସ୍, କଣ୍ଟାକ୍ଟ କଲେ 76 କେ କଣ୍ଟାକ୍ଟ କରବ। ବସ, ବସ, ବସ। ବାସ୍। ଚେପ। କାର କୁକୁରା ଯେ। ମୁର୍ଗୀ ଦେମା, ମୁର୍ଗୀ ଦେମା ନା, ମାଂସ କାଣା ନା? ଏ ରେ, କୁକୁରା ବେରି ହେଇଗଲା, କୁକୁରା ବେରି ହେଇଗଲା। ଦେଖ। ତ ଇନର୍ଟା ଗାଇସ୍ ଖତମ୍ ହେଇଗଲା, ମାନେ 5 ମିନିଟେ ଖେଲ୍ ଖତମ୍। ତ ଦେଖ, ଇହାଦେ କେନ୍ତା ଦିଶୁଛେ, ଆର୍ ହେତେବେଲେ ଲଟା ଥିଲା କେନ୍ତା ଦିଶୁଥିଲା ଦେଖ। ଇହାଦେ ସେ ଆର୍ ଗୁଟେ ଠାନ୍କେ ଯେନେ ସାର୍ ଦିଆ ହେଉଥିଲେ ପହେଲା, ତ ହେନ୍କେ ତ ଚାଲ, ହେନ୍କି ଯିମା ଆମେ ଆର୍ ହେନେ ଦେଖମା ଇହାଦେ ଫେନ୍। ଚାଲ, ଇନ ଟିକେ ଦେଖେଇ ଦଉଛେଁ। ତ ଦେଖ ରେ ବାବା, ଇହାଦେ କେନ୍ତା ଦିଶୁଛେ, ଦିଶୁଛେ ଗୁଦୁର ହଉଛେ ବାବୁ। ତ ଦେଖ ଏଇଠାନେ ଗଜବ। ତ ଚାଲ, ସିଆଡ଼କେ ଟ୍ରାକ୍ଟର ଗଲା ନା, ତ ଯିମା ଚାଲ ହେନ୍କେ। ହାର୍ଡ ଏଇ ଟ୍ରାକ୍ଟର। ଯୋ। ତ କାଁ ବସନ୍ କି ଟ୍ରାକ୍ଟର ପଲାଲା ରେ ବାବା, ଆଉ ପୁରା ଇନର୍ ଖେଲ୍ ଖତମ୍ ହେଇଗଲା। ମାନେ 20 ମିନିଟ୍ ଖେଲ୍ ଖତମ୍ ଦୁଇଟା ନଟା। ଆଉ ସେ ନଟା ମାନେ ବି ତ ଦିଆ ହେଇଥିଲା ଆଗରୁ। ତ ଇନର୍ଟା କେନ୍ତା ଦିଶୁଛେ ଇହାଦେ ଦେଖେଇ ଦଉଛେଁ ଚାଲ। ତ ଇଟା ଦେଖ ରେ ବାବା, ଇହାଦେ କେନ୍ତା ଦିଶୁଛେ, ସେତେବେଲେ କେନ୍ତା ଥିଲା ଏ ଦେଖ। ଗଜବ୍। ତ ହେ ଠାନ୍କେ ଇହାଦେ ଯେନ୍ ମାନେ ଇ ତରେ ତ ଯେନ୍ ଟିକେ ଟିକେ ନି ରହିଯାଇଛେ, ନି ଧରେ ନ ଟ୍ରାକ୍ଟର, ତ ହେଟାକେ ଦେଇଦେବି ଇହାଦେ। ତ ଚାଲ ଦେଖମା ଯୋ। ଆର୍ କେତେ ଦିନ ପର୍ଯ୍ୟନ୍ତ କପାଗାର କରିବ ସାରଲା ଭାଇ? କହ। ସରବା। ହଁ। ତ ଇଆଡ଼େ ଚାରିଟା କରୁଛନ୍ ଆମେ ପୁଷ୍ପା ମାମୁ ସାଙ୍ଗେ, ଦେଖୁଛେ ନା ହୋ। ୟେସ୍। କହିଦେ ପଦେ ତ। ପୁଷ୍ପା ରାଜ। ସେ ପଙ୍କଜ ଫନି ଭିଡିଓର ଏଟା କହିଦେ ଡାୟଲଗ ଘେ। ଆମେ ଦି ମାମୁ ଭଞ୍ଜା ଦେଖୁଛୁଁ। ହଁ। ଏମାନେ କପାଗାର କରୁଛନ୍, କାଏଁ କରବ ହୋ? ହେଁ? ତ ହେଲୋ ଭାଇ କରୁଛନ୍, ଚାଲ। ହାଡ଼େ ରେ। ତ ଏନର୍ କାମ୍ ସରିଗଲା ରେ ବାବା। ଆଉ ହେନ୍କେ ଯାଇଛନ୍ ମାମା ହାରେ, ମୁଇଁ ଗାଡ଼ି ଧରିକି ଯାଉଛେଁ ହେଟାନ୍କେ। ତ ଚଲୋ। ହଁ, ଏଟା ଦେଖ। ତ ଆମେ ହେନେ ଗାଡ଼ି ରଖିଦେମା, ହେନ୍କେ ଯିମା, ଯାଉଁ। ତ ଏଠାନ୍କେ ଆସିଗନି ରେ ବାବା। ଆଉ ମୋର୍ ମୋବାଇଲ୍ ତ ପୁରା ଯେନ୍ ହିସାବେ ହେଟା ହଉଛେ, ପାଗଲ ହେଇଯିବ। ତ ଏଇଟା ଦେଖ, ଇନେ ପୁରା ଗଜବ ଦିଶୁଛେ। କିଛି ନି କରା ପଡ଼ବା, ନହେଲେ ତ ମଝିରେ ବି କିଛି ନି, ପୁରା ଚୁଟି ହେଇଯାଉଛେ ନା, ପୁରା ଗଛ୍ ତଲ୍ ବୁନ୍ ତଲ୍କେ ପଲଉଛେ ମେ। ଖାଲି ତରେ ତରେ ଯେନ୍ଟା ଟିକେ ଖାଲି ନଙ୍ଗଲ୍ ଯେନ୍ଟା ଧରେ ନି ପାରଲା, ହେଟା ଖାଲି କରା ହଉଛେ। ତ ମାନେ ରଫା ଚାରିଟା ନନା ହେଇଛେ କିନି, ହେଥିର୍ ଲାଗି କିନି ଆମେ ପୁଷ୍ପା ମାମୁର୍ ସାଙ୍ଗେ ଦେଖୁଛୁଁ, ଖାଲି ବୁଲୁଛୁଁ। ତ ଚାଲ ଯାଉଁ, ଦେଖମା, ଆର୍ କାଁ କର୍ମା। ଦେଖ। ତ ପିଲା ସବୁ କାମ୍ ଦାମ୍ ସରିଗଲା ରେ ବାବା, ଦେଖ। କେନ୍ତା କେନ୍ତା ଲାଗ୍ଲା କହ। କଲଜା ହଲି ଯାଉଛେ। କଲଜା ହଲି ଯାଉଛେ, ରଫା ଧରିଛନ୍ ବାବୁ, ଦେଖୁଛ। ଦେଖ। ଆଉ କେତେ ଦିନ ପର୍ଯ୍ୟନ୍ତ କପାଗାର କରିବ? ହେନ୍ତା ବୋଲୁଥିଲେ ନା ହୋ। ସରଲା ଆଜକା ନା। ସରଲା। ସରଲା, ଖତମ। କାଏଲ୍କେ ଆମେ ସୁକ୍ତେଲ୍ ବୁଲି ଯିମୁ, ସେଠାନିକେ ହେବ, ମଜା କର୍ମା। କାଏଲ୍ ଦେଖା ନମ୍ବର ଲାଗ୍ବା, ଜାନିଛ କି ନି? ମଦ, ମଦ, ମଦ। ହୋ, ଆଜିର ବ୍ଲଗ୍ରେ ଏତେ ନ। ତ ବ୍ଲଗ୍ ଯଦି ଭଲ୍ ଲାଗେ, କାଁ କରବେ ହୋ? ଏକ ଲାଇକ୍। ହଁ। ଲାଇକ୍ କରବ, ସବସ୍କ୍ରାଇବ୍ କରବ, କମେଣ୍ଟ କରବ। କମେଣ୍ଟ କରବାଟା ନି ଭୁଲବ। ନି ଭୁଲବ, ହେଁ। ଆଉ ଜବରଦସ୍ତ ବ୍ଲଗ୍ ଆସବା, ତ ବୁଲି ଯିମା, ଗୁଟେ ଠାନ୍କେ ଡ୍ୟାମ୍ ବୁଲି ଯିମୁ ନା ହୋ। ଡ୍ୟାମ୍ ବୁଲି ଯିମୁ। କାଲିକା ଡ୍ୟାମ୍ ବୁଲି ଯିମୁ ସକାଲୁ ସକାଲୁ। ଭଲ୍ ଲାଗବା। ଭଲ୍ ଲାଗବା। ଚલો, କାଲିକା ଦେଖା ହେମା। ଭଲ୍ ଲାଗିଥିଲେ like, comment, share and subscribe. ତ ଦେଖାମା ଫେର୍ ଥରେ ଗୁଟେ ନୂଆ ବ୍ଲଗ୍, तब तक के लिए टाटा, ଜୟ ମାତା ରାନୀ।